Friend, welcome to my vlog ଭିଡ଼ିଓରେ ସ୍ୱାଗତ କରିଛେଁ। ସମସ୍ତେ ଭଲ୍ ଥିବେ। କାର୍ତ୍ତିକ ପ୍ରଭୁଙ୍କ ଆଶୀର୍ବାଦରେ ମୁଇଁ ବି ଭଲ୍ ଅଛେଁ। କାଏଁ ଯେ ବେଲେ 2 ଦିନ ଇଟା ତମର ଯଶୋବନ୍ତୀ କପା ଟୋଲ୍ଲା ହୋ, ନାଇଁ ସରେଇ ପାରଲା। ମୁଇଁ ଆଜି ଆସିଛେଁ, ଆଜି ଦେଖମା କେତେ ଦୂର କପା ଟୋଲା ଯାଇଛେ ଯେ। ଭିଡ଼ିଓକେ ଟିକେ ଲାଇକ୍ କରବେ, ଆଜ୍ଞା ସପୋର୍ଟ ତ ନାଇଁ କର ହୋ, ଆମର ବାଗିର୍ ଚାଷୀ ଲୋକମାନେ କେହି ସପୋର୍ଟ କରବ? ହେ ଗାଇସ୍, ଦେଖ ଆମର ଯଶୋବନ୍ତୀ କପା ଟୋଲା, ପେନ୍ ପାଣି ପିଉଛେ ହୋ, କାଏଁ ଯେ ବେଲେ ଶୋଷ କଲା ତ। ଇ ବାଦଲ ତି ବି ଶୋଷ କରୁଛେ ବେଲେ ଦେଖ ଯଶୋବନ୍ତୀକେ। କାଏଁ ଯେ ବେଲେ ଖରା କଲେ ଶୋଷ କରସି। ହାଏ ଗାଇସ୍, ଦେଖୁଛ ତ କମଲା କଲି ଏଡ଼କି ଏଡ଼କି କପା ବେଲେ ଚାଷୀ ଆର୍ ଇନେ ଉନ୍ନତି ହେବା କେଁ ଗାଇସ୍? ତମେମାନେ କପାକେ ଟିକେ ଦେଖ ଆର୍ ଟିକେ ସପୋର୍ଟ କରବ ହୋ ଭିଡ଼ିଓରେ। ତମର କପା କେନ୍ତା ହେଇଛେ କହେବ ଟିକେ। ଆମରଟା ଦେଖୁଛ ତ, ଏଇଟା ଦେଖ। ଯଶୋବନ୍ତୀ ଟୁଲିଛନ୍ ଏନ୍ତା କପା। କାଏଁ ଯେ ବେଲେ ଶୋଷ ହେଲେ ନି କରବା। କମଲା କଲି ହିଟେ ହିଟେ ଏକା ଶୋଷ ଲାଗିଯାଉଛେ। ଚାଲ, ଗୋଡ଼ ହାତ ଧୋଇ ଯାଉଛେଁ। ଖାନା ଖୁନି ଖାବା ଏବେ ଆରୁ। ଖାନା ଖୁନି ଖାଇକରି ଫେର୍ କି କପା ଟୁଲମା। କପାଟା ତ ଟୁଲି ଆସିଛୁ। ଲାଇକ୍ ସବସ୍କ୍ରାଇବ୍ କରବେ।